ହ୍ୟାଲୋ ଏଭ୍ରିୱାନ୍, ଆପଣମାନକେ ଫିର୍ ସେ ସ୍ୱାଗତ କରୁଛେଁ କଳାହାଣ୍ଡିଆ ନ୍ୟୁ ବ୍ଲଗ୍‌ରେ। ଆରୁ ଆମେ ଆସିଛୁଁ ଫେନ୍ସି ଷ୍ଟୋର୍, ଆକ୍ଚୁଆଲି କାଣା କି ଦୁର୍ଗା ପୂଜାର ସପିଂ କରବାର୍ ଲାଗି। ସପିଂ ବୋଲେ କାଣା କି ଇମାନର ସବୁ ଚୁଡ଼ି ଚୁଡ଼ା କିଣବାର୍ ଲାଗି, ଆଉ ଲାଡରଟା, ଜୟଶ୍ରୀରଟା। ତ ସବୁ ଯାକ ଆସିଛନ୍, ଟିକେ କାଁ କାଣା କିଣମା, ଯାହା ବି ହଉ, କାଁ ଯେ କି ଦୁର୍ଗା ପୂଜା ଆଉଛେ ନା, ଆଉ ନବରାତ୍ରିରେ କାଣା ଟିକେ ନାଇଁ କିଣଲେ ଭଲ୍ ନାଇଁ ଲାଗେ ବୋଲିକରି, ତ ସେମାନକେ ଟିକେ ଆଣିଛେ ମୁଇଁ ଦୁକାନକେ। ଆଉ ଚୁଡ଼ି, କାନରଟା, ନାକରଟା ଯାହା ବି କିଣବେ, ସେମାନେ ବାଛି ବୁଛା କରି କିଣବେ। ଦେଖମା କାଁ କାଣା କିଣବେ ବୋଲିକରି। ଆର୍ ଇନ ବହୁତ ବଢ଼ିଆ ବଢ଼ିଆ ସାମାନ ବି ଅଛେ। ଆମେ ବି ଆଇସୁଁ ଇନ ବହୁତ, ଯେବେ ବି ଯଦି କିଣଲୁ ବୋଲେ ବି ଦୁକାନକେ ଆଇସୁଁ ଆମେ। ଆଉ ବହୁତ ଭଲ୍ ଲାଗ୍ସି, କାଁ ଯେ କି ସାମାନ ମାନେ ବି ଭଲ୍ ରଖିଥିସନ୍, ନୂଆ ନୂଆ ଷ୍ଟାଇଲର ସବୁ ଯାକ। ଆଉ ଚୁଡ଼ି ବି ଦେଖିଥିବେ, ପୁରା ଭେରାଇଟି ଭେରାଇଟି ଚୁଡ଼ି ବି ଅଛେ। ଆର୍ ଲାଡୋ ତ ଖାଲି ଇଆଡ଼େ ସିଆଡ଼େ ଏକା ଦେଖୁଛେ। ଲାଡୋ କେନ୍ତି କରୁଛେ ଦେଖୁଛନ୍ ତ, ସେ ପୁରା ଟାଇମ୍ ପାସ୍ କରିଦଉଛେ ପୁରା ଇଆଡ଼େ। କାଁ ଯେ କି ଏମାନର ବାଛବାଟା ତ ଜାଣିଥିବେ, ମୁଇଁ ବି ଟିକେ ବୋର୍ ହେଇଯାଉଛେ ନା, ଯେନ୍ତି ବାଛୁଛନ୍ ଯେ ମୁଇଁ ବି ବୋର୍ ହେଇଯାଉଛେ ନା। ଠିକ୍ ଅଛେ, ବାଛନ୍, କେନ୍ କେନ୍ଟା ବାଛୁଛନ୍ ଯେ ବାଛନ୍। ଆରୁ ସେମାନର ଦିନ୍ ଆଇଛେ ନା, କାନରଟା ଗୋଟେ ବାଛୁଛନ୍ ଯେ କେନ୍ତି ମକେ। ହଉ, ଯେନ୍ଟା ବି ବାଛ ତମେ, ବହୁତ ଭଲ୍ ଲାଗୁଛେ। ଭଲ୍ ଭଲ୍ ଡିଜାଇନ୍ ମାନେ ବି ଅଛେ ଇ ପାଖେ, କାନରଟା ମାନେ ବି, ଯେନ୍ତି କି ସୁନା ପୁରା ଟିକେ ଟିକେ ଦିଶୁଥିବା ବୋଲିକରି। ଆଉ କାଣା କହିବି କି ପେଣ୍ଟିଂ ଫେଣ୍ଟିଂ ବି ବହୁତ ବଢ଼ିଆ ଅଛେ। ଆର୍ ଇ ଚୁଡ଼ି ଗୋଟେ ବି ବାଛିଛନ୍, କାଁ ଯେ କି ଶାଢ଼ୀ ହିସାବରେ ଚୁଡ଼ି ବଛା ହେଇଛେ ନା, ତ ଚୁଡ଼ି ବି ବହୁତ ବଢ଼ିଆ ଲାଗୁଛେ। ଭଲ୍ ଲାଗୁଛେ କି ନାଇଁ? କାହା କାହାକେ ଭଲ୍ ଲାଗୁଛେ ଟିକେ କମେଣ୍ଟ କରିଦେବେ ଚୁଡ଼ିଟା। କାଁ ଯେ କି ଫେନ୍ସି ଷ୍ଟୋରରେ ଆଣିଛେ ନା, ସେମାନେ ଲେଡ଼ିସ୍ ଆଇଟମ୍ ମାନେ ଏକା ସବୁ ଯାକ ବାଛୁଛନ୍, ତ ସେଥିର୍ ଲାଗି ଏକା। ଆଉ ସବୁ ଯାକ ବି ଅଛନ୍, କିଣାକୁଣି ବି କରୁଛନ୍। ତ ଲାଡୁକେ ଟିକେ ମୁଇଁ ଟିକେ ଟାଇମ୍ ପାସ୍ କରେଇଦେଲି, ଇଆଡ଼େ ସିଆଡ଼େ ଟିକେ ବୁଲେଇ କରି। ଆଜି ସେ କାନ୍ଦୁଥିଲା ତ, ବାପା ଯଉନା ବୋଲିକରି, ବେଶୀ ଟାଇମ୍ ହେଇଗଲା ନା ସେ। ଦେଖୁଛ କେନ୍ତି କାନ୍ଦି ଦଉଛେ ସେ, ସେଥିର୍ ଲାଗି। ଆର୍ କାଁ ଯେ କି କିଣାକୁଣି କଲୁ, ପେଣ୍ଟିଂ ବି ବହୁତ ବଢ଼ିଆ ବଢ଼ିଆ ପେଣ୍ଟିଂ ମାନେ ବି ଅଛେ। ଆଉ ଜଲ୍ଦି ଜଲ୍ଦି ଯିମୁ ବୋଲି କହୁଛୁ, କାଁ ଯେ କି ଆଗକେ ବର୍ଷା ହେଇଯିବା ନା, ବର୍ଷା ହଉଛେ ତ ସେ ଆଡ଼କେ ବି ଟିକେ। ଆର୍ ଇମାନେ ବାଛୁଛନ୍ ଖାଲି, କାଁ କାଣା ବାଛୁଛନ୍ ଯେ ବାବୁ ମୁଇଁ ବି ବୁଝି ନାଇଁ ପାରବାର୍ ପୁରା। ମଙ୍ଗଳସୂତ୍ର, ଚୁଡ଼ି, ଦେଖିଦିଅନ୍, ଏତ୍କି ଆଇଟମ୍ ସବୁ ଯାକ ବାଛିଛନ୍। ହଉ ଠିକ୍ ଅଛେ, ଯାହା ବି ବାଛଲେ ବି କାଣା, ବିଲ୍ ଟିକେ ପେମେଣ୍ଟ କର୍ମା, ଘରକେ।